ଫ୍ରେଣ୍ଡ, ଆମେ ବାହାରଲୁ ମା ଘର ନା ବାବୁ, ତାର ମାମୁଁ ଘର। ତ ପ୍ୟାକିଂ ଚାଲଲା, ଯାତ୍ରା ଦେଖି ଯାଉଛୁ। ଫେର୍ ଆପଣମାନଙ୍କର ସାଙ୍ଗେ କାଣା କଲି କାଣା ନି ସବୁ ସେୟାର କରମି, ଆପଣମାନେ ଦେଖିବେ। ତ ବ୍ଲଗ୍ଟା ମୁଇଁ ଇନୁ ଏକା ଷ୍ଟାର୍ଟ କରିନେଲିନ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେ ସମସ୍ତେ ବହୁତ ବଢ଼ିଆ ଥିବେ, ଆମେ ବି ଭଲ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଏଇଟା ଦେଖୁନ୍, ଆମେ ବାହାରି ଗଲୁନ ମା ଘର ଯିବାର ଲାଗି। ଆଉ ଜହ ଶାଢ଼ୀ ପଟା ନାଇଁ, ଦଶହରା ମାସ ଗଲେ ତ ନେମିନ, ତ ଜଷ୍ଟ ଟିକେ ନେଇଛେ। ଏଇଟା ଆର ବନ ବି ରେଡି ହେଇସାରିଲେନ। ହାଇ କରିନେ ବେଟା। ତ ଇହାଦେ ଯିମୁ, ତାର ବାବା ବି ରେଡି ହେଇସାରିଲେ, ଟ୍ରେନ୍ରେ ଯିମୁ। ତ ଆମର ଟ୍ରେନ୍ ଅଛି କେତେ ବଜେରେ? 2:30। 2:30 ବଜେ ଏତେ ବେଲେ ବାହାରବାକେ ପଡ଼ବା, କାହିଁକି ବର୍ଷା ଟିକେ ଟିକେ ହଉଛେ। ତ ଫେର୍ ଆମେ ଚାଲୁନ୍। ଆଉ ଆପଣ କେନ୍ତା ଠାନେ ପାଏନ୍ ଗୋଡ଼ ଧୋଉଛୁ ଦେଖ। ନେ ଯା ରେ, ନେ ଯା, ଛଲି ପଡ଼ବୁ ପୁଅ। ଲୋକ୍ କାନା ଗାଧୁଛନ୍। ଚପଲ ଆନକେ ରେ ତ ଖାଲି କାଣା ହେ ତଲକେ ଦେଖଲେ ହେବା କେଁ? ଚଲ। ପାହାଡ଼ ଉପରେ ଫେର୍ ଫଟେଇ ଗଲା। ଚାରେ। ଗାଲି ଖାଇବୁ, ସୋର୍ ପାଇବୁ। କେନ୍ତା ଜଙ୍ଗଲ ଭିତରେ ଅଛେ ନା ଆଉ। ଭଲ ଲାଗୁଛି ଜଙ୍ଗଲ। ଦେଖ। ଦେଖ ତ। ଦେଖ। ନା, କେନ୍ତା ଦିଶେ? କେନ୍ ପାହାଡ଼ ଭିତରେ ଗୋଡ଼ ଧୋଇକିରି ଆସ୍ଲୁ ସେଠାନେ। ବସ ରେ ଜଲଦି। ଏଇ, ଆରମ୍ଭ। ତ ଫ୍ରେଣ୍ଡ, ଆମେ ନାଇଁ କେଁ ଆସ୍ଲା ବେଲକେ ଗୁଟେ ରାସ୍ତାଟେ ବହୁତ ପୁରା କେଚଡ଼ା ହେଇଥିଲା, ବୋଲେ କାଦୁଅ ବହୁତ ହେଇଥିଲା, ବର୍ଷା ହେଇଥିଲା, ମତେ ଲାଗୁଛେ ପୁରା ଜାଗା ବି ନାଇଁ ଥାଇ ଏନ୍ତା ଗାଡ଼ି ଯିବାର ଲାଗି, ବହୁତ ପୁରା କାଦୁଅ ହେଇଥିଲା। ବେଲେ ଆମେ ଭାବଲୁ କି ନି ପଡ଼ି ପୁଡ଼ା ଯିମୁ ବୋଲିକିରି ମୁଇଁ ଗାଡ଼ି ନୁ ଉତରି ନି ବନ୍ଧ, ଆମେ ଚାରି ମେ ଲାଗି ଜାଗା ନାଇଁ ହେବାର, ଆମେ ବସୁଛୁ କି ନି। ଆଉ ଫେର୍ ସାମାନ ବି ବହୁତ ଟେ ମୁଇଁ ନେଇଥିଲି, ଗୁଟେ ବେଗ୍ ଟେ, ବେଲେ ବାଇକ୍ରେ କେତେ ଲୋକ୍ କଲେ ସେଟା ହେବା ବେଲେ, ଆଉ ଚକା ଯଦି ଏନ୍ତା ସ୍ଲିପ୍ ହେଇଯିବା, ପଡ଼ି ପୁଡ଼ା ଯିମୁ ବୋଲେ, ଆମେ ଉତରି ନୁତିନି ମାପ, ତାର ବାପା ଗାଡ଼ି ଧରିକି ଆଗକେ ଆସ୍ଲେ, ବେଲେ ତେହେରୁ ନେଇକେ ଆମେ ହେନୁ ଗୁଟେ ପୁରା ଏନ୍ତା ପାହାଡ଼ ବାଗିର୍ ହେଇଛେ, ପୁରା ବହୁତ ବଢ଼ିଆ ନଜାରା, ବହୁତ ବଢ଼ିଆ ଦିଶୁଥିଲା ବି ଦେଖବାର୍ ଲାଗି ବି କିନି। ଆଉ ସେନୁ ତେହେରୁ ହେନୁ ଗୋଡ଼ ଟିକେ ଧୁଇ ପକାସୁଁ ବେନୁ, ଆର୍ ସବୁ ତାର ବାପା କହୁଥିଲେ କିନି, ଇନୁ ଗାସନ୍ ବି ସବେ ବୋଲୁଥିଲେ, କେତେ ବଢ଼ିଆ ଜାଗାଟେ ହେଇଥିଲା ଦେଖିଲେ ବି, ଆଉ ଭିଉଟା ନେଇକେ ପୁରା ସୁନ୍ଦର ଦିଶୁଛେ, ବହୁତ ବଢ଼ିଆ ଦିଶୁଛେ। ଆଉ ସବୁଆଡ଼େ କିନି ଇ ଜଙ୍ଗଲ ରାସ୍ତା ମତେ ପୁରା ଛାଡ଼ିକିରି ଯିବାର୍ ଲାଗି ଏକା ମନ୍ ନାଇଁ ଲାଗୁଥେ, ବହୁତ ବଢ଼ିଆ ଲାଗୁଥିଲା ପୁରା ସବୁଆଡ଼େ ଗ୍ରୀନ୍ ଗ୍ରୀନ୍, ଆଉ ଭିଉଟା କିନି ପୁରା ଜବରଦସ୍ତ ସେ ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ। ମୌସମ ବି ବଢ଼ିଆ ଥିଲା, ତ ବାଦଲ ବାଦଲ କରୁଥିଲା। ଆଉ ଆମେ ସକାଲୁ ବାହାରଲା ବେଲକେ ନେଇକେ ପାଏନ୍ ବର୍ଷୁଥିଲା, ଯେତେବେଲେ ଆଇଲା ବେଲକେ ପାଏନ୍ ନାଇଁ ବର୍ଷେ, ଲେକିନ୍ ପୁରା ଦେଖୁନ୍ ପୁରା କେତେ ସୁନ୍ଦର ଦିଶୁଛେ ସବୁଆଡ଼େ। ପୁରା ସବୁଆଡ଼େ କିନି ଜଙ୍ଗଲ ଭିତରେ ପୁରା ଯିବାର୍ ଲାଗି ପୁରା କେତନି ପସନ୍ଦ ଲାଗୁଥିଲା। ଇ ରାସ୍ତା ଟିକେ ମତେ ବହୁତ ବଢ଼ିଆ ଲାଗ୍ସି। ଆଉ ଦେଖୁନ୍ ପୁରା ଛିନା, ଆଉ ଆମର୍ ଗାଡ଼ି ଛଡ଼ା ବାକି କେହନି ଗାଡ଼ି ଆପଣମାନେ ବି ଦେଖୁଥିବେ, ବହୁତ ଛିନା ହେଇଛେ ଜାଗାଟା ଯିବାର୍ ଲାଗି। ଆଉ ବହୁତ ବଢ଼ିଆ ଲାଗୁଥିଲା ଯିବାର୍ ଲାଗି। ଆଉ ହେଦିନ କିନି ପୁରା ମସ୍ତ ଲାଗଲା ଘରକେ ଗଲୁ ଯେ। ଆଉ ତାହେରୁ ଇନୁ ଟିଟଲାଗଡ଼କେ ପହଞ୍ଚିଗଲା, ତାହେରୁ ଆମେ ଟ୍ରେନ୍ରେ ଯିମୁ। ଟ୍ରେନ୍ ଆମର୍ ଥିଲା 3 ବଜେ ଟ୍ରେନ୍ ଥିଲା, ଲେକିନ୍ ଆମେ କିନି 12, 11:30କେ ବାହାରି କରି ପଲେଇ ଯାଇଥିଲୁ ନ, 12 ବଜେ ତାର୍ ମାନେ ଟିଟଲାଗଡ଼ ଇଟା ରାସ୍ତାକେ ପଲେଇ ଯାଇଥିଲୁ ନ। ଆଉ ଟିକେ ଇନୁ ଅଛି ରାସ୍ତା, ଇନୁ ଆଉ ଥିବା 5 କିଲୋମିଟର ପାଖାପାଖି ଅଛୁ ଆମେ। ଆଉ ଇନୁ ତାହେରୁ ଗଲେ ଟ୍ରେନ୍ରେ ଯିମୁ। ତ ଆମେ ଆଗରୁ କାଁ ହେଲା ଆସ୍ଲୁ, ଇଟା ବର୍ଷା ହଉଥିଲା ବେଲେ ବର୍ଷା ହେଇଯିବା ବେଲେ କେନ୍ତା କରି ଯିମୁ ବୋଲିକିରି ଆଗରୁ ବାହାରି ଆଇଲୁ, ନାଇଁ ହେଲେ କିନି ନା ଆସିଥିଲେ ବି ଆଗରୁ ହେଇଯିତା। ଅଲଗା ଦିନ ଯଦି ହେଇଥିଲା କିନି 2 ବଜେ, 2:30 ବଜେ ଆଡ଼େ ବାହାରିଥିଲେ ହେଇଯିତା, ବାକି ଆମେ ବର୍ଷା ହେଇଯିବା ବୋଲି ପଲେଇ ଆଇଲୁ। ଆଉ ଦେଖୁନ୍ ଟିଟଲାଗଡ଼ ପହଞ୍ଚି ଗଲୁନ ଆମେ। ଆଉ ଏଇଟା ହଉଛି ଟିଟଲାଗଡ଼ର ପାର୍କ, ଯେନ୍ଟା କି ବହୁତ ହି ବଢ଼ିଆ ଦିଶଛି ଆଉ କିନି ବହୁତ ସୁନ୍ଦର ଦିଶଛି। ଆଉ ଇନ "I love Titlagarh" ଲେଖା ହେଇଛେ। ତାର ବାପା କହିଲେ ଚାଲ ଭିତରକେ ଟିକେ ଯିମା ବୋଲି ନାଇଁ ବୋଇଲେ। ତ ଦେଖୁନ୍ ସଭେ ସେଲଫି ନଉଥିଲେ ହେନୁ। ଇ ଜାଗାଟା ନିକେ ବହୁତ ସୁନ୍ଦର ଦିଶଛି। ଆଉ ଏଇଟା ଗୁଟେ ବନ୍ଧଟେ ଅଛେ, ଆଉ ବନ୍ଧର ସାଇଡ୍ ଆଡ଼େ ପୁରା ପାର୍କ ହେଇଛେ ସବୁଆଡ଼େ। ଏନ୍ତା ଏକା ଜାଗା ବି ୱେଷ୍ଟ ନାଇଁ କରିକିନି ବଢ଼ିଆ ଜାଗା ନୁ ଏଇଟା ଏନ୍ତା ପାର୍କ ସମସ୍ତେ ସବୁ ଗାଁନ ଧାର ଏନ୍ତା ମଝି ମଝି ଅଛେ। ଏଟା କରବା କଥା, ଆରାମ ସେ ଛୁଆମାନେ ବି ବୁଲି ପାରବେ। ବହୁତ ସୁନ୍ଦର ଦିଶୁଛେ ଆଉ ସବୁଆଡ଼େ ବାଡ଼ା ଦିଆହେଇଛେ। ସିଆଡ଼େ ବନ୍ଦ ଅଛେ କି ନି, ଆଉ ଇଆଡ଼େ ରୋଡ ଏ, ତ ଏନ୍ତା ବାଡ଼ା ଦେଇ ନେଇଛନ୍ ଯେ ବଢ଼ିଆ ହେଇଛେ। ଆଉ ଛୁଆମାନେ ଯାହାର ଉତ୍ପାତଟା କାଁ କରବ, ସିଆଡ଼କେ ଡେଗି ନେଲେ ହେଲେ। ଆଉ ଇଆଡ଼କେ ଆଇଲେ ବି ରୋଡ ଏ, ସିଆଡ଼କେ ଗଲେ ବନ୍ଦ ଏ। ବାକି ମଝିଟା ନିକେ ପାର୍କ ଅଛେ, ପୁରା ବନ୍ଧର ସବୁ ଆଡ଼େ ପୁରା ହେଇଛେ। ବାକି ଆମେ ଯେତେ ଦୂର ଆଇଲୁ ସେତେ ଆପଣମାନଙ୍କୁ ମୁଇଁ ଦେଖାଲି। ଆଉ ଏଇଟା ଦେଖୁନ୍ ଟାଉନ ଭିତର, ଯେନ୍ଟା କି ଇହାଦେ ରେଲୱେ ଷ୍ଟେସନ ଏନୁ ପାଖେ ଅଛେ ପୁରା। ଆଉ ତାହାରୁ ଟ୍ରେନ୍ ନିକେ ଆମେ ଗଲା ବେଲକେ ଆଜିକା ଥିଲା ପୁରା ଲେଟ୍ ଥିଲା। ଆଉ ଆମେ ସମଲେଶ୍ୱରୀ ନୁ ଗଲୁ କି କେନ୍ତେ ଯେ ମୁଇଁ ଇହାଦେ ଭୁଲି ଗଲିନ। ଦେଖୁନ୍, ରେଲୱେ ଷ୍ଟେସନ କେ ଆମେ ପହଞ୍ଚି ଗଲୁନ। ଆଉ ମୋର୍ ବ୍ଲଗ୍ ରେ ଆପଣମାନେ ଦେଖିଥିବେ, ରେଲୱେ ଷ୍ଟେସନ ସବୁଦିନ ଏକା ଦେଖାସି। ତ ଯେନ୍ଟା ଯାଉଥିବ ସବୁ ତ ଏଇଟା ତାର୍ ମାନେ ବ୍ଲଗ୍ ବନାବାର୍ କେ ପଡ଼୍ସି। ଏଇଟା ଦେଖୁନ୍, ଆମେ ଯାଉଛୁ। ତ ଆରବ କେ କହିଲି ଭିଡ଼ିଓ ଟିକେ କର ବୋଇଲେ କଲେ। ଆଉ ଏଇନେ କିନେ ମୁଇଁ ଗୁଟେ ତାର୍ ମାନେ ବ୍ଲଗର ଗୁଟେ ତାର୍ ମାନେ ଭେଟଲି ବୋଲୁନ୍ ତ କଥା ହେଇନା ଯେ ଆଉ ନେ ଦେଖେଇବି। ବାବୁ ଭିଡ଼ିଓ କରିଥିବା ଭାବୁଥିଲେ, ଲେକିନ୍ ଯେତେବେଲେ ଇହାଦେ ଏଡିଟ୍ କରିଛନ୍ ନିକେ ନାଇଁ କରି। ତାକର୍ ବି ବହୁତ ପୁରା ଫେମସ୍ ଆନ୍ ସେମାନେ, ଆଉ ତାକର୍ ବି ସବସ୍କ୍ରାଇବର ନିକେ ପୁରା 80 ଉପରେ ହେଇଯିବେ ମତେ ଲାଗୁଛେ। ଯେନ୍ ବଢ଼ିଆ ତାକର୍ ଭ୍ୟୁ ବି ମସ୍ତ ଯାଏସି। ତ ତାପନେ ବି ହେନେ ବସିଥିଲେ, ମୁଇଁ କହିଲି କିନି ତାର୍ ବାପା ଗେଲେ ବୋଲି ମୁଇଁ ନାଇଁ ଗଲି ବୋଲୁନ୍ ତ। ନାହେଲେ ବାବୁମାନଙ୍କୁ କହିଲି ଚାଲ ଯିମା ଆଉ ଫଟୋ ଟିକେ ତମକୁ କରିବି ବୋଲି, ଛୁଆମାନେ ବି ମୋର୍ ନାଇଁ ବୋଇଲେ, ନାହେଲେ ଯାଇକି ଟିକେ କଥା ହେଇଥିଲେ। ଇହାଦେ ଭାବୁଛେଁ ନି କଥା କାଁ ହେଲା ଏନେ ହେନି ବୋଲି, ଆଉ ଇହାଦେ ପସ୍ତେଇ ହଉଛେ। ତ ଆମେ ଇନୁ ନିକେ ତାର୍ ବାପା ସାଙ୍ଗେ ଏଇଟା ସର୍ଟ ଭିଡ଼ିଓ ଦୁଇଟା ବନାବାର୍ ଲାଗି ନିକେ ଅଟକିଥିଲୁ। ଟ୍ରେନ୍ ନାଇଁ ଥିବା, କାଁ କର୍ମା ବୋଲିକି ଅଟକିଥିଲୁ। ଆଉ ତାର୍ ବାପା ହେନୁ ଗାଡ଼ିକେ ଥୁଇ ଯାଇଥିଲେ ବେଲେ ଇନୁ ନିକେ ମୁଇଁ ଆଉ ଆରବ ଥିଲୁ। ଏଇଟା ଦେଖୁନ୍, ସ୍ଲୋ ମୋସନ୍ ରେ ଦୁଇଟା ଭିଡ଼ିଓ କରିନେଇଥିଲି, ସର୍ଟ ଭିଡ଼ିଓ, ଯେନ୍ଟା କି ଆପଣମାନେ ଦେଖିବେ। ପଛେ ଦେମି ନୁହେଁ ଦିଏ ତାହେଲେ ବଲୁନ୍ ତ, ଏଇଟା ଆଗୁ ଏଡିଟ୍ କରିକି ଛାଡ଼ି ନଉଛେ, କାଁ ହେଲେ ହାତେ ମୋର୍ ନୂଆ ବ୍ଲଗ୍ କେନିଟା ନେନ, ଏଇଟା ଏକା ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି। ଆଉ ବାବୁ ନାଇଁ ବହୁତ ସୁନ୍ଦର ଦିଶୁଛେ ମୋର୍ ପୁଅ, ପୁରା ହିରୋ ବାଗି ଦେଖୁନ୍ ଚାଲୁଛେ, ବହୁତ ବଢ଼ିଆ ଦିଶୁଛନ୍। ଦୁହି ଛୁଆ ମୋର୍ ବଢ଼ିଆ ଅଛନ୍ ପୁରା। ଏନ୍ତା ଗାଁ ଛୁଆମାନଙ୍କର ଏନ୍ତା ଫାଲତୁ ଏନ୍ତା ବୁଲାବୁଲି ଏନ୍ତା ନାଇଁ କରନ୍, ହେଟା ଗୁଟେ ମତେ ବହୁତ ପସନ୍ଦ ଲାଗ୍ସି ମୋର୍ ଛୁଆମାନଙ୍କର। ତାର୍ ମାନେ ତାକର୍ ଗୁଣଟା ବହୁତ ସୁନ୍ଦର ପୁରା, ତାର୍ ମାନେ ଏନ୍ତା କାହାକେ ହୁଡ଼ା କୁଦା ଇ ଜିନିଷ୍ ମାନେ ନାଇଁନ ତାକର୍ ଦେହେଁ ଆଉ ନାଇଁ କରନ୍ ବି। ତ ହେତ୍କି ତ ଯେନ୍ଟା ପାରୁଛେଁ ମୁଇଁ ଶିଖେଇଛେଁ ବୋଲୁନ୍ ତ, ଏନ୍ତା ବାହାରିଆ ଲୋକର୍ ସାଙ୍ଗେ ମିଶବୁ ବୋଲି। ବାକି ମୋର୍ ଛୁଆମାନେ ନିକେ କାହାରିକର୍ ସାଙ୍ଗେ ନାଇଁ ମିଶନ୍, ସବୁ ନିକେ ଯାଅ ଯାଅ ବୋଇଲେ ବି ନାଇଁ ଯାନ୍। ଏଇଟା ଦେଖୁନ୍, ଆମେ ଲିଫ୍ଟ ନିକେ ପଲେଇ ଆଇଲୁ ନା, ଏନୁ ଲିଫ୍ଟ ଅଛେ। ତ ଲିଫ୍ଟ ଅଛେ, ବଢ଼ିଆ ହଉଛେ, ନାଇଁ ଚାଲି ଚାଲି କେତେ ମରବ। ତ ଏଇଟା ଦେଖୁନ୍, ଲିଫ୍ଟରେ ଆମେ ଯାଉଛୁ, 2 ନମ୍ବର ପ୍ଲାଟଫର୍ମ କେ ଯିମୁ। ଆଉ ଇନକେ ଯେତେବେଲେ 2 ନମ୍ବର ପ୍ଲାଟଫର୍ମ କେ ଆସୁ ବେଲକେ ନିକେ, ଆଉ ଦେଖୁନ୍ ଟିଟଲାଗଡ଼ରେ ପୁରା ସବୁ ଇଞ୍ଜିନ୍ ଚେଞ୍ଜ ହେସି ବେଲେ ସବୁ ଗାଡ଼ି ତାର୍ ମାନେ ଟିଟଲାଗଡ଼ ନୁ ଏକା ସବୁ ଆଡ଼କେ ଯାଏସି। ତ ଟିଟଲାଗଡ଼ ଷ୍ଟେସନଟା ନିକେ ବହୁତ ବଢ଼ିଆ ତାର୍ ମାନେ ବଡ଼ ଅଛେ। ଆଉ ଦେଖୁନ୍, ସବୁଆଡ଼େ ପୁରା ଖାଲି ଟ୍ରେନ୍ର। ଏଇଟା ଆମେ ବାବୁକେ କହିଥିଲି ଭିଡ଼ିଓ ଟିକେ କର ବେଲେ, ଆରବ ଏକା ସବୁ ଭିଡ଼ିଓ କରିଥିଲା। ତ ଏଇନେ ମୁଇଁ ସର୍ଟ ଭିଡ଼ିଓ ବନାବାର୍ ଲାଗି ତାର୍ ବାପା କಡೆ କହୁଥିଲି, ତାର୍ ବାପା ହଁ ବୋଇଲେ। ଆଉ ଦେଖୁନ୍, ତାହେଲେ ସେନୁ ଫେର୍ ଲିଫ୍ଟରେ ଫେର୍ ତଲକେ ଆସଲୁ। ଯେତେବେଲେ ଆମେ ହେଡ଼େ ଗଲୁ ବେଲକେ ନିକେ କହିଲେ କି ଇଥୁ ଫେର୍ ଟ୍ରେନ୍ ନା ଆସେ ବୋଇଲେ, ଫେର୍ ସାଙ୍ଗେ ସାଙ୍ଗେ ସିଆଡ଼କେ ପଲେଇ ଗଲୁ। କାହେଲେ ତାର୍ ବାପା ବୋଇଲେ କି ଏତେ ଟାଇମ୍ ତ ନାଇଁ ହୁଏ, କାଁ କର୍ମା ବୋଇଲେ କି ତାର୍ ମାନେ ରେଲୱେ ଷ୍ଟେସନକେ ତାର୍ ମାନେ ଆମେ ବୁଲୁଥିଲୁ ବାଇଲଟା। ତ ଦେଖୁନ୍, ଇଆଡ଼େ ଆସିକି ଆମେ ଯେତେବେଲେ ବସିଥିଲୁ ନିକେ, ଇ ସାଇଡ୍ କେ ଆଇଲା ବେଲେ ସେମାନେ ଥିଲେ, ବସିଥିଲେ। ଲେକିନ୍ ଇହାଦେ ମୁଇଁ ପସ୍ତେଇ ହଉଛେଁ, କଥା ହେଇଥିଲେ ଟିକେ ଭଲ୍ ହେଇଥିତା ବୋଲିକିରି। କାଁ କର୍ମା, କଥା ନାଇଁ ହେଲେ ତ। ଆଉ ଯେତେବେଲେ କଥା ହେଇଥିତି ବେଲେ କଥା ହେଇଯିବାର୍ ଲାଗି ଇଚ୍ଛା ନାଇଁ ଲାଗ୍ଲା, ଆଉ ଯେତେବେଲେ ପଲେଇ ଆଇଲି ନିକେ କଥା ହେବାର୍ ଲାଗି ଭଲ୍ ନାଇଁ ଲାଗ୍ଲା। ଏରର୍ ଦେଖଉଛେ। କେନ୍ଟା? ବେଗ୍ ଧରମି। କଲର୍ ବି ଚେଞ୍ଜ କରିଦେଇଛେ। କେନ୍ତା? ଆଉ ଇହାଦେ ଯିମା, ଟ୍ରେନ୍ ଛାଡ଼ଲା ବୋଲି। ଟ୍ରେନ୍ ଯାଉଛେ। ଗାଡ଼ି ବଡ଼ କେତେ ପହଞ୍ଚିବା ଯୋ? କେତେ ପହଞ୍ଚିବା? 5। ଇଥିର୍ ମ୍ୟାପ୍ ନାଇଁ କି ଆମେ ପାଇଥିଲୁ। କେନ୍? ବନଟା। ସିଆଡ଼ଟା ବଡ଼ ଏଟା। ଚାଲ ବାବୁ, ଚାଲ। ବାପା, ବେଟା ତ ଏକ ନମ୍ବର ଅଛେ ଆର। 16 ନାଇଁ ଭୈୟା, 9 ଆଉ 16 ଆଗରେ ଭୈୟା। କେନ୍ତା କରବୁ ଯେ କର। ବୋତଲ ଆନଲୁ କି ନି? ପାଏନ୍ ଭରିବୁ କି? ଆର କେନ୍ତା ଟିକେ ଧର ନା, ମତେ ବି ହେଇଯିବା। ତୁଇ ଧର ତ ଟିକେ ଏନ୍ତେ। ସୁଟିଂ, ସୁଟିଂ ଦେ। ଟିକେ ଉଠିବ, ହାତେ ଧରେ।